ସୋ ଗାଇସ୍, ମୁଇଁ ରେଡ଼ି ହେଲିନ ଆରୁ କେନ୍ତିକି ଯାଉଛେଁ ତ ମୁଇଁ ଯାଉଛେଁ ଆଜି ବୁଲି ଆମର୍ ଗଙ୍ଗାନଗର ବାଟେ। ତ ସେ ଜାଗାକେ ମୁଇଁ ଯାଇଛେଁ ନା ବଲେ ତ ଆଗରୁ ବି। ଆରୁ ଘରେ ବସି ବସି ବୋର୍ ଲାଗଲା କେନ୍ତା, ସେଥିର୍ ଲାଗି ନିକେ ଗୋଟେ ଥର ବୁଲି ଯାଉଁ, କାଁ ବେକାର ବେକାର ଘରେ ଥିମୁ ବୋଲି ମୁଇଁ ଭାବଲୁ ଆର୍ ନିକେ ଆମେ ବୁଲି ଯାଉଛୁଁ ଗଙ୍ଗାନଗର। ତ ମୋର୍ ଭିଡ଼ିଓ ନେ କଣ୍ଟିନ୍ୟୁ ଜୁଡ଼ି ରହୁନ୍। ଆରୁ ଦେଖଉଛେଁ। ତ ମୁଇଁ ଯାଉଛେଁ ଗଙ୍ଗାନଗର ଆଜି। କେ କରେ ଶଗଡ଼, ଘର ଘର ମଟର, ଆରେ କେ କରେ ଶଗଡ଼, ଘର ଘର ମଟର, ଏ ମା ଛୁକୁ ଛୁକୁ ଚାଲେ ରେ ଲଗା। ଗାଇସ୍, ଆମର ତେଲେଙ୍ଗାନା ନେ ଯେନ୍ ସାମ୍ମାକା ଯାତ୍ରା ହେସି କେନ୍ତା, ତ ସାମ୍ମାକା ଯାତ୍ରା ନିକେ ଇ ପାଖେ ହେସି। ଇ ପାଖେ ଦେଖିପାରୁଥିବ, ଇ ଲଗେ ନିକେ ଖୁବ୍ ଲୋକ୍ ମାନେ ଆସନ୍, ବହୁତ ବଢ଼ିଆ ଲାଗ୍ସି ଇ ପାଖେ। ସୋ ଗାଇସ୍, ଦେଖିପାରୁଥିବା ଆମେ ନିକେ ନଦୀ ଭିତରେ ଅଛୁଁ, ଆରୁ ଆମର୍ ଗଙ୍ଗା ନଦୀ ନେ ନିକେ ପେନ୍ ଅଟି ଯାଇଛେ ହେଲା, ପେନ୍ ଅଟି ଯାଇଛେ, ଖାଲି ହେ ଖଣେକ୍ ଦୂର୍ ନ ଆସିଛେ, ଦେଖିପାରୁଥିବ ହେ ଲଗେ। ତ ଇ ଲଗେ ନିକେ ଲୋକମାନେ ବି ଆଇଛନ୍, ଆର୍ ପେନ୍ ଆସଲେ କେନ୍ତା ସେ ବ୍ରିଜ୍ ଉପରନୁ ଦେଖିଲେ ବି ବହୁତ ବଢ଼ିଆ ଲାଗ୍ସି ବଲ ତ। ଆର୍ ଦେଖିପାରୁଥିବ ଇ ଲଗେ କାର୍ତ୍ତିକ ପୁନେଇ ବେଲେ ଆମେ ଏସୁଁ କେନ୍ତା, ତ ସେ ମୁଡ଼ସା ତକ୍ ଯାଏସି ପେନ୍। ଆରୁ ଏବେ ପେନ୍ ନାଇଁ ନା ହେତ୍କି ବି। ତ ଯା ହୋ, ଏନେ ବୁଲି ଆସିକରି ମାଇଣ୍ଡ ଟିକେ ଫ୍ରେଶ୍ ଲାଗଲା ଆରୁ ଭଲ୍ ଲାଗଲା। ତ ଏବେ ଯିମୁ ଆମେ ଘର୍। ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗ୍ବା ବେଲେ ନିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆରୁ ହାଏ ଦବେଇ ଦେବେ। ଗାଇସ୍, ଇ ଲଗେ ବାବୁ ଲୋକ୍ ମାନେ ଖୁବ୍ ଆସି ଯାଉଛନ୍, ତ ସେଥିର୍ ଲାଗି ନିକେ ମୁଇଁ ଘରକେ ଯାଏସି ନା ବୁଆ, ଆର୍ ଖୁବ୍ ବେଲ୍ ତକ୍ ନି ରହେ ନା ଇ ଲଗେ। କେଁଜେ କି ବେଲେ ଇନ ମତ୍ ଧୁରିଆ ଅଛେ। ଆର୍ ଇଟା ନଦୀ ଭିତରକେ ମୁଇଁ ଆସିଥିଲି, ଦେଖ। ଆର୍ ଶିବ ଭଗବାନ ଗୋଟେ ବଡ଼ଟା ଦେଖଉଛେ, ଚାଲ। ଦେଖ ମା ଚଲଛି। ଭଗବାନ ଅଛନ୍। ଆରୁ ଇ ପାଖେ ନିକେ ଶିବରାତ୍ରି ବେଲେ ବହୁତ ଲୋକ୍ ଆସତ୍ ବଲେ ତ ଇ ପାଖେ ନେ। ଆରୁ ବହୁତ ବଢ଼ିଆ ଲାଗ୍ସି ଇନ। ସୋ ଗାଇସ୍, ଆମେ ବୁଲାବୁଲି ସରଲା। ଆର୍ ଇନ ଆସିକରି ନିକେ ପୁରା ବହୁତ ବଢ଼ିଆ ଲାଗଲା। ଯେତେ ଦିନ ବୁଲା ଥକାନ ଥିଲା କେନ୍ତା ସବୁ ଦୂର ହେଇଗଲା। ଆରୁ ଇନ ଆସିକରି ବୁଲଲା କି ନିକେ ବହୁତ ବଢ଼ିଆ ଲାଗଲା, ଦେଖିପାରୁଥିବେ। ଆର୍ ଏବେ ଯାଉଛୁ ଆମର୍ ଘର୍। ତ ଓକେ ଫ୍ରେଣ୍ଡ, ଏ ଛୋଟିଆ ଭିଡ଼ିଓଟା ଏତ୍କି ଥିଲା, ରହିଲି। ଜୟ ମା ମାଣିକେଶ୍ୱରୀ। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ବି କରବେ। ତ ରହିଲି।